ଜୟ ହିନ୍ଦ, ଜୟ ମା ସମଲେଇ। ମୁଇଁ ମଦନ, ଆର୍ଟିଷ୍ଟ ଚ୍ୟାନେଲରେ ସ୍ୱାଗତ କରୁଛେଁ। ଆଜି ଆମେ ଇ ଭିଡିଓରେ ଦେଖମା କି ଆମର୍ ଯେନ୍ ଗଣେଶ ମୂର୍ତ୍ତି ବନାବାରଟା ଥିଲା, ତ ଆଜି ତାର୍ କାମ କେତେ ଚାଲିଛେ। ଆଉ ଗୁଟେ କଲାକାର ତାର୍ ଗୁଟେ ମୂର୍ତ୍ତି ବେଶ ବାସର ସଜାବାର୍ ଲାଗି କେତେ ମେହନତ କରାଯାଏସି, ଆଉ କେତେବେଲ୍ ତକ୍ ଆଜ୍ ରାତ ତକ୍ ବନା ଯାଇଛେ, ସେଟା ଆମେ ଦେଖମା। ତ ଆଜିର ଯେନ୍ କାମ ଥିଲା, କୁଆରରେ ବନାବାର ଥିଲା, ଆଉ ବାକିଟା ଆଉ ଗୁଟେ ଥିଲା ଇ କ୍ୱାର୍ଟରର କଥା ମୁଇଁ କହୁଛେଁ। ଇ ଯେନ୍ ଗୁଟେ କ୍ୱାର୍ଟରରେ ଇହାଦେ ଯୁଡ଼େ ମୂର୍ତ୍ତି ଅଛେ, ଆଉ ଯେନ୍ ଭିଡିଓ ମାନକେ ଦେଖିଥିବେ ଯେ ସେନ ମାନକେ ଆଉ ବି ବହୁତଟେ ବନା ଯାଇଛେ, ସେ ଭିଡିଓ ବି ମୁଇଁ ଆନିକରି ଆଇମି। ଆଉ ଇ କ୍ୱାର୍ଟରରେ ଯୁଡ଼େ କରାଯାଇଛେ ଇହାଦେ, ଗୁଟେ ହେଲା ପୁଆଲ ବନ୍ଧା ଯାଇଛେ, ଆଉ ଗୁଟେ ହେଲା ମାଟିର୍ କାମ ଚଲା ଯାଇଛେ। ପୁଆଲ ଅଧେ ବାନ୍ଧି କରି ତାର୍ ପଛେ ମାଟି କାମ ବି କରାଯାଉଛେ, ଗୁଟେ ସାଙ୍ଗରେ ଦୁଇଟା। ତ ଆମେ ଆଜି ଗୁଟେ ପୁଆଲ ବାନ୍ଧି କରି ଡାଇରେକ୍ଟ ଫେର୍ ମାଟି କାମ ଚାଲୁ ରଖନୁ, ଆଉ ବାକିଟା ମାନେ ମାଟି କାମ ମାନେ ହେଇ ସାରଲାନ, ଆଉ ଟିକେ ଟିକେ ଅଧା ଅଧା ସେଟା ବି ରହିଛେ, ସେଟା ବି ପୁରା ଫିନିସିଂ କରିଦେମା, ତାପରେ କଲର କାମ ଆରମ୍ଭ କରାଯିବା। ତ ଆଜିର କେତେ କରାଯାଇଛେ ସେଟା ଆମେ ଦେଖମା। ଆଉ ଇ ଭିଡିଓରେ ହିଁ ଯଦି ବି ଆପଣ ବି ଗୁଟେ ଆର୍ଟିଷ୍ଟ, ତାହେଲେ ଆପଣଙ୍କର କାମ କେତେ ଚାଲଲାନ ଭାଇମାନେ, ଦୟାକରି ଟିକେ କହିବେ କି ଆପଣମାନଙ୍କର କାମ କେନ୍ ଦୂର ତକ୍ ଗଲାନ, ସେଟା ବି ଆମେ ଜାନବାର ଲାଗି ପ୍ରୟାସ କରମୁ କି ଆମର ଆର୍ଟିଷ୍ଟ ଭାଇମାନେ କେତେ ତାଙ୍କର କାମକେ ଆଗକେ ବଢ଼େଇ। ଆଉ ମୋର୍ ପଛେ ଯେନ୍ଟା ଅଛେ, ଇ ମୋର୍ ପଛେ ରହିଛେ ଏଇଟା କମ୍ପ୍ରେସର ମେସିନ୍। ଆଉ ଇନେ ବିଭିନ୍ନ ଆର୍ଟିଷ୍ଟ କାମରେ ଲାଗବାର ମେସିନ୍, ଆର୍ଟିଷ୍ଟ କାମରେ ବ୍ୟବହାର ହେବାର ଜିନିଷ ମାନେ ରହିଛେ, ମେସିନ୍ ମାନେ ରହିଛେ। ତ ଚାଲ, ବେଶୀ ବକବାସ ନାଇଁ କରି କରି ଡାଇରେକ୍ଟ ଆମର୍ କାମକେ ଫୋକସ୍ କର୍ମା, ଆଉ ଆମର୍ କାମ କେତେ ଦୂର ତକ୍ ଚାଲିଛେ ସେଟା ଆମେ ଦେଖମା। ଚାଲୁନ୍, ମୁଇଁ ଉଠ୍ସି ଆଉ ଆପଣମାନକେ ଗୁଟେ ଗୁଟେ କରି ଦେଖାସି। ଆଉ ଯୁଡ଼େ ହାତ ଇନେ ରହେବା, ଯୁଡ଼େ ହାତ ନାଇଁ ବନାବାର ତାଲ୍ ବନାମା। ବନେଇ କରି ପୁରା ରେଡି କରି ରଖା ଯାଇଛେ, କାଣା କହୁଥିଲି କି ସେଟା ମାନେ ଖାଲି ଲଗେଇ ଦେବାର ଅଛେ, ଖାଲି ଲଗେଇ ଦେଲେ ଆମରଟା ହେଇଯିବା। ଆଉ ଏନ୍ତା ବି ଇ କାମକେ ପୁରା 12 ବାଜବା ହେ। ଇଟା ରହିଛେ, ଏଇ ଭଳିଆ ରହିଛେ। ମୁଇଁ ଆପଣଙ୍କୁ କହିଥିଲି କି ମାଟିର କାମ ବି ଚାଲୁ ରଖିଛୁ, ତ ସେଟା ଚାଲ ଦେଖ। ତ ସେହି ମାଟି କାମ ଯେନ୍ଟା କରୁଥିଲୁ, ଇହାଦେ ଇଟା କନୁ, ସାଙ୍ଗେ ମାଟିର କାମ କନୁ, ଆଉ ସାଙ୍ଗେ ହିଁ ଆମର ଯେନ୍ ୱାଲ୍ କାମ ଇଟା କରାଯାଇଛେ, ୱାଲ୍ ବନା ଯାଇଛେ, ଆଉ ତାର ସାଙ୍ଗେ ସାଙ୍ଗେ ମାଟି ମାନେ ଗୁଟେ ଜାଗାରେ ରଖିକରି ଆମେ ମାଟିର କାମକେ ପୁରା କରିଛୁଁ। ଗଣେଶ ଭଗବାନଙ୍କର ବେଶବାସକେ ଆଣି ଆପଣମାନକେ ଆମର ଗଣେଶ ମୂର୍ତ୍ତି କାମ ମାନେ ଦେଖିକରି କେନ୍ତା ଲାଗୁଛେ, ଆପଣମାନେ ଜରୁର କମେଣ୍ଟରେ କହିବେ, ଯେନ୍ଟା କି ଆପଣମାନଙ୍କର କମେଣ୍ଟକେ ଦେଖିକରି ଆମକେ ଆଉ ବି ଖୁଶ ଲାଗବା, ଆଉ ବି ଆଗକେ ବଢ଼ାବାର ଲାଗି ଆମକୁ ବହୁତ ବହୁତ ବଢ଼ିଆ ଲାଗବା। ଆଉ ଆପଣମାନେ କମେଣ୍ଟରେ ଜରୁର ବତାବେ କି ଆମର ଗଣେଶ ମୂର୍ତ୍ତିରେ କାଣା ଭୁଲ ଅଛେ, ଆଉ କେତେ ଆଗକେ ବଢ଼ାବାର ଲାଗି, ଆଉ କେନ୍ କେନ୍ଟା ସୁଧାର କରବାର ଲାଗି ପଡ଼ବା, ସେଟା ମାନେ ଜରୁର କହିବେ। ଆଉ ଏଟା ରହିଛେ ମାଟିର କାମ କଲୁ ଆଜି। ଏଟା ରହିଛେ ଆମର, ହଁ, 5.5 ଫୁଟ ଏନ୍ତା ରହିଛେ, 6 ଫୁଟ ପାଖାପାଖି ରହିଛେ, 6 ଫୁଟର ପାଖାପାଖି ରହିଛେ ଇ ଗଣେଶ ମୂର୍ତ୍ତି, ଯେନ୍ଟା କି ମୋର ସାଇଜର ହିସାବରେ ଏଟା ସାଇଜର ରହିଛେ। ମୋର ମୁଡ଼େ ମୁଡ଼େ ହେଇଛେ, ମୁଇଁ ବି ଏନ୍ତା 2-3 ଇଞ୍ଚ କମ୍ ଅଛେଁ 6 ଫୁଟର। ତ ଏଟା ବି ହେତେ ରହିଛେ ଗଣେଶ ଭଗବାନ, ଯେନ୍ଟା କି ଆମର ମୂର୍ତ୍ତି କାମ ଆଜି ପୁରା ମାଟିର କାମ କଲୁ, ଆଉ ତାର ସାଙ୍ଗେ ସାଙ୍ଗେ ପାଲ ବାନ୍ଧବାର କାମ ମାନେ ବି କରିଛୁ। ଆଉ ଏଟା ସେଇ ମାଟି କାମ, ଆପଣମାନେ ଜରୁର କହିବେ କେନ୍ତା ହୋଇଛେ। ଆଉ ରାତି ଏଟା ଫେର୍ ଆରୋ ବି କାମ କରାଯିବା, ଯେନ୍ଟା କି ମତେ ଟିକେ ଅସିନ୍ଦ୍ରା ଲାଗଲାନ, ଯେନ୍ଟା କି ଝୁମରା ଲାଗଲାନ, ଶୁଇ ଯିବାର ଲାଗି ପୁରା ଏନ୍ତା ଲାଗୁଛେ କି ଇହାଦେ କାମକେ ପୁରା ଅଫ୍ କରିଦେମୁ ଆଉ ଯିବୁ ଶୋଇମୁ, କାଲି ସକାଲେ ଆଉ ଥରେ ଆସିକରି ଆଉ ଥରେ କାମକେ ଚାଲୁ କରମୁ। ଯେନ୍ଟା କି ସବୁଦିନ ଏନ୍ତା ଅସିନ୍ଦ୍ରା ରହିକରି ମୂର୍ତ୍ତି ବନାବାର ଲାଗି ପଡୁଛେ। ଆଉ ଏନ୍ତା ସେଇ ବଖରାରେ, ଆଉ ଗୁଟେ ସେଇ କ୍ୱାର୍ଟରରେ ଏନ୍ତା ହିଁ ମୂର୍ତ୍ତି ମାନେ ବହୁତଟେ ବନା ଯାଇଛେ। ଇ ଯେନ୍ କ୍ୱାର୍ଟରରେ ରହିଛେ, ଇ କ୍ୱାର୍ଟରରେ ଯୁଡ଼େ ମୂର୍ତ୍ତି ରହିଛେ, ଆଉ ବି ଏନ୍ତା ପୁଆଲ କାମ କରମୁ। ଖାଡ଼ ମାନେ ପିଟବାର ଅଛେ, ତାହେଲେ ବହୁତଟେ ଏନ୍ତା କାମ ଅଛେ। ତ ଚାଲ, ମୁଇଁ ବ୍ୟାକ୍ କ୍ୟାମେରାରେ ଆଉ ଥରେ ଥରେ ଦେଖେଇ ଦେସି କି ମୂର୍ତ୍ତି ଫେର୍ କେନ୍ତା ଦିଶୁଛେ। ହଁ, ଆଉ ଗୁଟେ କଥା, ଆପଣମାନେ ଯଦି ବି ଆମକେ କଣ୍ଟାକ୍ଟ କରବାର ଅଛେ, ତାହେଲେ ଆମର ଦିଆଯାଇଥିବା ନମ୍ବରରେ କଣ୍ଟାକ୍ଟ କରୁନ୍। ଆଉ ଆପଣଙ୍କର ମନ ପସନ୍ଦର ମୂର୍ତ୍ତି ନେଇ ପାରବେ। ଆମର ଯେନ୍ ଜାଗା ରହିଛେ ସଇଁତଲା ର ଟେଣ୍ଡିପାଲି ଗାଁରେ ଆମର ମୂର୍ତ୍ତି ବନା ଚାଲିଛେ। ଯଦି ଆପଣମାନେ ବି ନେବାର୍ ଲାଗି ଯଦି ଚାହୁଁଛନ୍, ତାହେଲେ ଆମର ଠାନୁ ନେଇ ପାରବେ। ତ ଆଉ ଯଦି ବି ଆର୍ଟିଷ୍ଟ ଭାଇମାନେ ବି ଆମର ଭିଡିଓକେ ଯଦି ଦେଖୁଛନ୍, ତାହେଲେ ସେଇମାନଙ୍କର ଲାଗି ବି ଆମର ଏଇ ଜାଗାରେ ବିଭିନ୍ନ ପ୍ରକାରର ପ୍ରଡକ୍ଟ ମାନେ ରହିଛି। ମୋଲ୍ଡ ହେଇଗଲା, ମୋଲ୍ଡ ବନାବାର ଲାଗି ତାଙ୍କର ମେଟେରିଆଲ୍ସ ବି ରହିଗଲା, ସେ ଭାଇମାନଙ୍କୁ ମେଟେରିଆଲ୍ସ ବି ଯୋଗାଇ ଦେମୁ କି ସେମାନେ ବି ତାଙ୍କର କାମକେ ଆଉ ଆଗକେ ବଢ଼େଇ ପାରବେ, ବେହତର ବନେଇ ପାରବେ। ଆଉ ଯେନ୍ ଆର୍ଟିଷ୍ଟ ଭାଇମାନଙ୍କୁ ବେଶୀ ଜଣା ନାଇଁ ନା କି ସେମାନେ ମୋଲ୍ଡ ଡାଇସ୍ କେନ୍ ଭଳିଆ ବନାବେ, ତ ଆମେ ବହୁତ ଏନ୍ତା ହେଲ୍ପ କରମୁ ଆର୍ଟିଷ୍ଟ ମେଟେରିଆଲ୍ସ ଦେଇକରି ଯେ ସେମାନଙ୍କୁ ପୁରା ପ୍ରୋ ଲେଭେଲକେ ନେବାର୍ ତକ୍ ଆମେ ହେଲ୍ପ କରମୁ। ତ ଆପଣମାନେ ବି ଆର୍ଟିଷ୍ଟ ଭାଇମାନେ ଯଦି ଆମକେ କଣ୍ଟାକ୍ଟ କରି କରି ଆପଣଙ୍କର ମେଟେରିଆଲ୍ସ ଯଦି ଅର୍ଡର କରବାର ଅଛେ, ତାହେଲେ ଇ ନମ୍ବରରେ ହିଁ ଆମକେ କଣ୍ଟାକ୍ଟ କରି ପାରବେ। ରବର ଲିକ୍ୱିଡ ନେବାର ଅଛେ ମୋଲ୍ଡ ମେକିଂର ବେଲେ ବି ଆମକୁ କଣ୍ଟାକ୍ଟ କରି ପାରବେ, ବହୁତ କମ୍ ପ୍ରାଇସରେ ଆପଣମାନଙ୍କୁ ମିଳିଯିବ। ଏ ଭିଡିଓରେ ଏତେ ନ, ଦେଖା ହେମା ଆଉ ଗୁଟେ ଭିଡିଓରେ।